କେଁ ହେଲା ଯେ ମତେ ଏତେ ଠାଏ ଠାଏ ଖରାତି ଘରୁ ବାହାରବାର୍ କେ ପଡଲା। ସୋ ହେଲୋ ଗାଇସ୍, ଆମେ ଯାଉଛୁ ଇଟା ଡ୍ୟୁଟି। ତ ଆମର୍ ମୁହଁ ଦେଖିକି ଭାବୁଥିବ କି ଆମେ ଦୁଃଖେ ଅଛୁ କି ସୁଖେ। ଡ୍ୟୁଟି ନୁ ଫେର୍ ବେଲା କେ ଆସଲା ବେଲା ଘରକେ ଖାଇକରି ରେଷ୍ଟ ନେମି ବୋଲୁଥିଲି। କାଁ କରବ ହୋ, ଭଗତପୁର କେ ସାମାନ ପଠାବାର ଥିଲା ବେଲେ ଏତେ ଠାଏ ଠାଏ ଖରାରେ ଘରୁ ବାହାରବାର୍ କେ ପଡଲା ଆମର ଗାଁ ଛକ୍ କେ। ତ ମୁଇଁ ଆସିଗଲି ନ ଛକ୍ କେ। ବସ୍ ରେ ସାମାନ ଦେଇକରି ଆସଲା ବେଲେ ବାଟେ ଡାକଲା ମତେ ଭୁଇରାଜ ଦାଦା। କେଁ ହେଲା ଯେ ବେଲେ ତାକର୍ ଆଜ୍ ବାଇଗନ୍ ଗାର୍ କରବାର ଥିଲା। ତ ମୁଇଁ ଫଟାଫଟ ଲାଗି ପଡଲି କାମେ। କେନ୍ତା ବେଲେ ମୋର୍ ବି ଇଆଡେ ବହୁତ୍ ଟେ କାମ ଥିଲା। ବାଇଗନ୍ ଗାର୍ କରଲା ବେଲେ ସବୁ କଥା ଖୁଲିକରି କହିଲା ଦାଦା। ତ ମୁଇଁ ଆଉ ଗୁଟେ ସର୍ଟ ଭିଡିଓରେ ଦେଖାମି ତମକୁ ମାନକୁ, ଭିଡିଓ ବେଶୀ ଲଙ୍ଗ ହେଇଯିବା। ଆମର୍ ଘର୍ ନୁ ସେ 1 କିଲୋମିଟର ଦୂରେ ଗୁଟେ ଅଛେ ଆମର୍ ଖେତ୍ ବେଲେ ମୁଇଁ ଯାଉଛେ ଏଟା ହରବରା ତରବରା ଖେତ୍ କେ। ତ ଚାଲୁନ୍ ଦେଖମା ସାଙ୍ଗମାନେ ଆମର୍ ଖେତ୍। ଇଟା ଆମର୍ ଖେତ୍ ଏ। ତ ଇ ଖେତ୍ କେ ଆସବାର୍ ମାନେ ଖେତେ ପାଏନ୍ ଅଛେ କି ନାଇଁ ନ, ଧାନ୍ କେନ୍ତା ହେଇଛେ ବୋଲିକରି ମୁଇଁ ଦେଖି ଆସିଛେଁ। ତ ମୋର୍ ଆଗର ଖେତେ ଲଟା କାଟବାର ଭିଡିଓ ଯଦି ନୁହେଁ ଦେଖ ବେଲେ ଦେଖିନବ, ମୁଇଁ ଇ ଚ୍ୟାନେଲ୍ ତଲେ ଲିଙ୍କ୍ ଦେଇନେଇଛେଁ। ମୁଇଁ ଫେର୍ ଯାଉଛେଁ ଏଇଟା ଘରକେ, ନେକ୍ସଟ ଭ୍ଲଗ୍ ରେ ଫେର୍ ଦେଖା ହେମା। ସବୁ କଥା ଯେନ୍ ଖୁଲିକି କହିଲା ଦାଦା, ସେ ଭିଡିଓଟା ମୁଇଁ ଡେସ୍କ୍ରିପସନ୍ ରେ ଲିଙ୍କ୍ ଦେଇନେଇଛେଁ, ଯାଇକରି ଦେଖିନେବେ।